ହେଇସାରଲାନ। ସବକୁ ମୋର୍ ଜୁହାର। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ହି ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇହାଦେ ମୁଇଁ କାଣା କାଣା କରୁଛେଁ, କାଣା ଯେ ଦେଖୁନ୍। ଆଉ ଭାତ ହେଇସାରଲାନ, ଦାଲ୍ ବସେଇ ଦେଇଛେଁ। ଆଉ ତାପରେ ଇହାଦେ ହେଣ୍ଡୁଆ ରାନ୍ଧମି। ଆଉ ଇହାଦେ ଆମର୍ ବାବୁ ବି ନାଇନ, ବାହାରକେ ବୁଲି ଯାଇଛେ। ଆଉ ଏତେ ଗରମ ହଉଛେ ଯେ ନାଇଁ କହନ, ଗରମ ତ ବହୁତଟେ ହଉଛେ, ବର୍ଷା ବି ହେବାର୍ ନାଇଁ, କିଛି ନାଇଁ। ଆଉ ଚାଲୁନ୍ ଦେଖାମି କାଣା କାଣା କରୁଛେଁ ଯେ। ଇହାଦେ ହେଟା ଦାଲ୍ ଦେଖୁନ୍, ଦାଲ୍ ବସା ହେଇଛେ। ଆଉ ଇଟା ହେଣ୍ଡୁଆ ମୁଇଁ ରାନ୍ଧୁଥିଲି, ଟିକେ ଲାଇନ୍ ନି ଦିଶବା। ଦେଖୁନ୍, ଇଟା ହେଣ୍ଡୁଆ ବସା ହେଇଛେ। ଆର୍ ଆମର୍ ବାବୁ ବାହାର ଆଡ଼େ ବୁଲି ଯାଇଛେ। ଚାଲୁନ୍ ଯିମା ଟିକେ ବାହାର ଆଡ଼େ ବୁଲି କରି ଆସ୍ମା ଠାକୁର୍ ଠାଉ। ଦାଲ୍ ବସିଛେ, ଭାତ ହେଇସାରଲାନ। ଟମାଟୋ ଆଉ କଞ୍ଚା ଲଙ୍କା ଏଟା ସବୁ ଦେଇଦେଲିନ। ଆଉ ଏଇଟା ଭାଜିକି ରଖିଦେଇଛି ହେଣ୍ଡୁଆ। ଟମାଟୋ ଆଉ କଞ୍ଚା ଲଙ୍କା ଏଟା ସବୁ ଦେଇଦେଲିନ। ଆଉ ଏଇଟା ଭାଜିକି ରଖିଦେଇଛି ହେଣ୍ଡୁଆ। ଖାଉଥିଲା ହେଣ୍ଡୁଆ। ଚାଲୁନ୍ ଯିମା, ଆମର୍ ବାବୁକେ ଦେଖି, ସେ କେନ୍ ଜାଗାରେ ଅଛି ଯେ। ରୋଡ୍ ଆଡ଼େ ଖେଲି ଯାଏନି, ରୋଡ୍ ପାଖେ ନ ଅଛେ ବଏଲେ ଆମର୍ ଇ ପଛ ସାଇଡ୍‌ରେ ଇନ୍‌କେ ଇଟା ଖେଲି ଆଏସି। ଇନେ ସବୁ ଛୁଆମାନେ ବି ଖେଲୁଥିସନ୍ ଇ ଜାଗାରେ। ଚାଲୁନ୍ ଯିମା ଆଉ ଦେଖମା। ଏ! କେନ୍‌କେ ଆଇକରି ଡାଉନ୍ ଡାଉନ୍ କରି ବଜଉଛେ ଦେଖ ତ। ହାଁ? କାଣା? ହଏ। କେନ ପାନ୍ ଦେଖଲ? ହାଁ? ଏନେ ଦେଖଲ କେ? ଆଉ ଦେଖ, କେତେ ସୁନ୍ଦର ଭିଉ ଦେଖୁନ୍। ବୁଲା ନା ରାସି ବୁଲିବି। ନି ଆସବୁ। କାଣା ରେ ବାବୁ? କାଣା ରେ ହେଟା? ଜହ୍ନ ମାମୁଁ କାଇଁ ଦେଖେ ଦେ ଟିକେ। ହାଁ? ଜହ୍ନ ମାମୁଁ ଆଦେ, ଆଦେ। ଯଉନ, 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 ସମସ୍ତେ ଗଲେନ, ଚା, ଚା, ହାଁ? ମୋର୍ ଚ୍ୟାନେଲ୍‌କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।